2021ର ନୂଆ ବରଷ ମନାବାର ଲାଗି ଆସିଛୁଁ ଡଙ୍ଗର ଉପରକେ। ଦେଖମା ଖାନା କାଣା ହେଇଛେ, ଖାନା କାଣା ହେଇଛେ ଆରୁ କାଣା ହେଇଛେ ଯେ। ପହଲା ଏବେ ଆମର ହଜର ଭାଇ କହ, କାଣା ଏଇଟା? ଏଟା ଅଣ୍ଡା ପକୋଡ଼ି, ଚିକେନ ପକୋଡ଼ା। ଆରୁ? ଇଟା ହଉଛେ ବିରିୟାନୀ। ଇଟା ହଉଛେ ଖଟା। ଆର୍ ରାଇତା। ଇଟା ହଉଛେ ରାଇତା। ଇଟା ଆମର ରାଇତା। କିଶନ ଭାଇ। ପୁରା ଏକ ନମ୍ବର ହେଇଛେ। ଚିକେନ ପକୋଡ଼ା ଏକ ନମ୍ବର ଲାଗୁଛେ। ସବୁ ବର୍ଷ ତ ପାନ କମେଣ୍ଟ ହେଇଛେ, ନୂଆଟା କହ। ଆରୁ ସବୁଦିନ ଭଲ ଲାଗୁଛେ, ତୁମର ରନ୍ଧା ଭଲ ଲାଗୁଛେ। ଆଜି ବିଶ୍ୱନାଥ ମୋଟା ଟିକେ କହ। ବହୁତ ସୁନ୍ଦର ଭାବରେ ଆପଣ ରାନ୍ଧିଛନ୍, ବହୁତ ଖୁସି ଲାଗଲା ମତେ। ଆରୁ ଅସମ୍, ଆଉଟଷ୍ଟାଣ୍ଡିଂ, ଫ୍ୟାଣ୍ଟାଷ୍ଟିକ୍। ମତେ ଏନ୍ତା ଲାଗୁଛେ ଯେ ମୁଇଁ ଡାନ୍ସ ଫିନାଲେ ଦି ଆସିଛେଁ। ଆମର ନରେଶ ବାବୁ। ଖାଲି ଇଆଡ଼େ, ଇଆଡ଼େ ଟିକେ। ଖାଲି ଖାଇବାର ଖାଲି ଦେଖାବା। ହେଇଗଲା। ଏତ୍କି ତ? ପୁରା ଟପ୍। ଆଦେ ଜୟାନନ୍ଦ ରଣା। ବଢ଼ିଆ ଲାଗୁଛେ ଭାଇ। ଆଉ ଟିକେ ବଢ଼ିଆ ହେଇଥିତା, ରାନ୍ଧି ଜାନି ଟିକେ। ଯା ହଉ। ପୁରା ଦୀପକ ହୋଟେଲନୁ। ଗୋଏନ। ଗୋଏନ ମାମୁ। କେତେ ସୁଆଦ ଲାଗୁଛେ, କଥାର କାଣା କହେମା? ହଁ, କଥା ବୋଲେ କହିଦିଅ। ତାରପରେ ସେନ ମେନ ମାମୁ, ଯେ କି ଖଲିର ଉପରେ ଖେଇ କରି ବି ସେ ତାକୁ କମ୍ ଲାଗୁଛେ। କମ୍। कैसे रांधे आज, पूरा पतरी संग खा देते मैं। ନିହୁର, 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 ନିହୁର। ତାରପରେ ଗୋବିନ୍ଦ ଭାଇ। ସବୁ ତ ଓକେ ହୋ, ଆମେ କାଣା, କିଛି ନି। ବେଶ, ଓକେ। ସବୁ ଓକେ ବାବୁ। ତାରପରେ ବି ସରଲା ପରେ ଖାଇବାର ଆରମ୍ଭ ହେଇଗଲା। ସବ୍ ଖାମା। ଦେଖ ବିଲେ ସବେ। Happy New Year! Happy New Year! Happy New Year! ଠିକ୍ ଅଛେ। ମାଡ଼କେ ଧର।